ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଏନ୍ତା ବହୁତ ଗୁଡ଼ିଏ ଖବର ଥିସି ଆଜ୍ଞା, ଯେନ୍ଟା କି ଆପଣଙ୍କର କାନ୍ ତକ୍ ନି ପହୁଞ୍ଚେ କି ଆପଣଙ୍କର ଆଁଖ୍ ସେଟାକେ ଦେଖି ନି ପାରେ। କାଁ ଯେ କି ବହୁତ କିଛି ଖବର ଆପଣଙ୍କର ନୁ ଲୁକା ଯିସି। ଅନେକ ଗୁଡ଼ିଏ ଖବର, ଖବର ନୁହେଁ କହିକିରି ଆପଣ ଜାନି ନି ପାରନ୍ତ। କିନ୍ତୁ ସବୁ କଥା, ସବୁ ଘଟଣା ବିଷୟରେ ଆପଣ ନିହାତି ଜାନବାର ଜରୁରୀ ଆଏ। ଆଉ ଥମ୍ବନେଲ୍ ଦେଖିକିରି ଆପଣମାନେ ବୁଝି ଯାଇଥିବେ ଯେ ଆମେ ଆଜ୍ କେନ୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଏଖେନ୍ ଡିସେମ୍ବର ମାସ, ବରଷର ଲାଷ୍ଟ ଆଏ। ଆଉ ଏଖେନ୍ ଆପଣ ଜାନୁଛନ୍ ଯେନ୍ତା କି ଇଟା ବଣଭୋଜି ବା ପିକନିକର ଋତୁ ଆଏ। ଆଉ ସୁନ୍ଦରଗଡ଼ର ବିଭିନ୍ନ ଜାଗା ଯେନ୍କି ବଣଭୋଜି ହେସି, ଲୋକ୍ ସେନକେ ଯାଉଛନ୍, ବାହାରକେ ବି ଯାଉଛନ୍। ଆଉ ଆଏଜ୍ ଆମେ ବଣଭୋଜି ବିଷୟରେ କଥା ହେମା। ହୁଏତ ଆପଣକେ ହସା ଲାଗିପାରେ, ହୁଏତ ଆପଣକେ ଇ ଖବର ଇମ୍ପୋର୍ଟାନ୍ସଟା କମ୍ ଲାଗିପାରେ, କିନ୍ତୁ ମତେ ଲାଗଲା ଆପଣକେ ସୂଚନା ଦେବାର କଥା, ମୁଇଁ ସୂଚନା ଦଉଛେ। ଆଏଜ୍ ଆମେ ଯେତେବେଲେ ଭିଡ଼ିଓ ବନଉଛୁଁ ଦର୍ଶକ ବନ୍ଧୁ, ଆଏଜ୍ ପୌରପାଳିକା ପିକନିକ ମନେଇ ଯାଇଛନ୍। ମୁଇଁ କହେଲି ଆପଣକେ ଟିକେ ସୂଚନା ଦେଇଦଉଁ ଯେ ଯେନ୍ ପୌରପାଳିକା ଯେବେନୁ ଗଠନ ହେଲା, ମାନେ ଇ ନୂଆ ପୌରପାଳିକା, ନୂଆ ଇଲେକ୍ସନ ବାଦ, ସେବେନୁ ସେ ପୌରପାଳିକା କହୁଛେ ଯେ ପୌରପାଳିକା ନେ ଅର୍ଥର ଅଭାବ ଅଛେ କହିକିରି। ଆଉ ବିଭିନ୍ନ ଉନ୍ନତିମୂଳକ କାର୍ଯ୍ୟ ଅର୍ଥ ଅଭାବ ଦର୍ଶେଇକିରି ଅଟକେଇଛନ୍। ଆଉ ସେଟା କହୁଛନ୍ ବି ଯେ ପଏସା ନିନ, ପଏସା ନିନ କହିକିରି। କିନ୍ତୁ ପୌରପାଳିକା ଷ୍ଟାଫ ଆଉ ଯେତ୍କି ୱାର୍ଡ ମେମ୍ବର ସମସ୍ତେ ଅଛନ୍, ଚେୟାରମ୍ୟାନ୍, ଭାଇସ୍ ଚେୟାରମ୍ୟାନ୍, ସମସ୍ତେ ପିକନିକ ଯାଇଛନ୍। ପଏସା ଆଏଲା କେନୁ? ସମସ୍ତେ କହୁଥିବେ ଭାଲ୍ କଲେକ୍ସନ୍ କରିଥିବେ। ଆପଣ ବି ଜାଣିଛନ୍ ଯେ ପୌରପାଳିକାର ଲୋକ୍ ଯଦି ପିକନିକ ଯିବେ, ତାହେଲେ ନିଶ୍ଚିତ ଭାବରେ ଯେନ୍ ଠିକାଦାର ମାନେ ପିସି ଦେଇଥିବେ, ସେଇଥି ହିଁ ନିଶ୍ଚିତ ଭାବରେ ଯାଇଥିବେ ପିକନିକ, ମୋର ଆଶା ଅଛେ। କାଁଜେ ଏନ୍ତା ହିଁ ହେସି। ଏତାର ବିଷୟରେ ଟିକେ RTI ମାଗଲେ କିଏ ଦେବା କାଁ? ଗତ ବର୍ଷ ସରଫଗଡ଼ ନେ ପିକନିକ ମନା ହେଲା, ଏଖେନ୍ କେନେକେ ବାହାରକେ ଯାଇଛନ୍ ପିକନିକ ମନେଇ। ଠିକ୍ ହେ, ପିକନିକ ମନ, ଆମୋଦ ପ୍ରମୋଦ ହେବାର କଥା, ତାର ସାଙ୍ଗେ କିନ୍ତୁ କାମ ବି ହେବାର କଥା। ଆପଣମାନେ ତ ଦେଖୁଥିବେ କେନ୍ତା ବର୍ଷା ଋତୁରେ ପାଏନ୍ ଢୁକୁଛେ ବିଭିନ୍ନ ଅଞ୍ଚଳ ଥି। ନାଲି ନର୍ଦ୍ଦମାର ପରିସ୍ଥିତି ଠିକ୍ ନି ନ, କାଁଜେ କି ତାର ଉନ୍ନତିକରଣ ହେଇ ନି ପାରବାର୍, କହୁଛନ୍ ପଏସା ନି ନ କହିକିରି। ହେଲେ ଇଆଡ଼େ ପିକନିକ ଯାଉଛନ୍, ଦୁହି କଥାଟା ବିରୋଧାଭାସ ହଉଛେ। ହେଇପାରେ, କିନ୍ତୁ କାହାକେ କାଣା ଫରକ ପଡୁଛେ? ଏଖେନ୍ ଯେନ୍ତା କିଛି ଦିନ ଆଗରୁ ସୁନ୍ଦରଗଡ଼ ଦିବସ ବା ଜିଲ୍ଲା ପ୍ରତିଷ୍ଠା ଦିବସ, 79ତମ ଜିଲ୍ଲା ପ୍ରତିଷ୍ଠା ଦିବସର ମିଟିଂ ଥିଲା। ଆଉ ଇଟା ଏଖେନ୍ ଯେନ୍ତା ଆପଣ ଜାଣିଛନ୍, ଡିକ୍ଲେୟାର ବି ହେଲାନ, 2 ଦିନ ମନାଯିବା। ଜାନୁଆରୀ 1 ପ୍ରତିଷ୍ଠା ଦିବସର ଉଦ୍ଘାଟନୀ ଉତ୍ସବ, ଜାନୁଆରୀ 2 ତାର ଉଦଯାପନୀ ଦିବସ। ବଏଲେ ମିଟିଂରେ ଜିଲ୍ଲାପାଳ କହୁ କହୁ ଚେୟାରମ୍ୟାନ୍କେ କହିଥିଲେ ଯେ ଦିନେ ପୌରପାଳିକା ବହନ କରୁ କହିକିରି, କିନ୍ତୁ ପୌରପାଳିକା ପଛଘୁଞ୍ଚା ଦେଲା, ପଏସା ନିନ କହିକିରି। ମେ ବି, କିନ୍ତୁ ପିକନିକ କରି କାଜେ ପଏସା ଅଛି। ହୁଏତ ଚେୟାରମ୍ୟାନ୍ କି ଭାଇସ୍ ଚେୟାରମ୍ୟାନ୍ ପଏସା ଦେଇ ଦେଇଥିବେ ପିକନିକ କରି କାଜେ, ସେଟା ବି ହେଇଥାଇପାରେ। ତାଙ୍କର ଅନ୍ୟାନ୍ୟ ବିଜନେସ୍ ଅଛେ, ଟ୍ରାନ୍ସପୋର୍ଟିଂ ନୁ ନେଇକିରି ଅଲଗା ଅଲଗା, ସେନୁ ବି ପଏସା ଦେଇଥାଇ ପାର, ମୁଇଁ ନି ଜାନି, କିନ୍ତୁ ଆପଣକେ ଜନେଇଦେଲି ଯେ ପିକନିକ ହଉଛେ କହିକିରି। ଆଜ୍ ଏଖେନ୍ ଚାଲିଥିବା ପିକନିକ। କିନ୍ତୁ ସାଧାରଣ ଲୋକର ଯେନ୍ ଟିକେ ମଜା କରବେ, ଯେନ୍ତା ଗୁଟେ ପାର୍କ ଦରକାର, ପୌରପାଳିକା ସେ ତାର୍ କିଛି ବ୍ୟବସ୍ଥା କରିଛେ କେଁ? ଆପଣ ଦେଖୁଥିବେ, ଆମର୍ ହାଇସ୍କୁଲ ଛକ୍ ନେ ଯେନ୍ ପାର୍କ ଥିଲା, କେନ୍ ଅବସ୍ଥାରେ ପଡ଼ିଛେ। ବିଜଲି ବନ୍ଦ, ସୌନ୍ଦର୍ଯ୍ୟକରଣ ନାଁରେ ବିଜଲି ବନ୍ଦର କାଣା ପରିସ୍ଥିତି ହେଇଗଲାନ, ଯେନ୍ଟା ପୌରପାଳିକା ଅଞ୍ଚଳରେ ଅଛେ। ସେଦି ସେ ଥିମ୍ ପାର୍କର ଠିକ୍ ଠିକଣା ନିନ, କିନ୍ତୁ ପୌରପାଳିକା ପିକନିକ୍ କରି ଯାଇଛନ୍ ସମସ୍ତେ ମିଶିକିରି। କଥା ଛୋଟ୍ ହେଲେ ବି ସମସ୍ତଙ୍କର କାନେ, ସମସ୍ତଙ୍କର ମନେ କେନ୍ତା ଢୁକବା, ହେଥିର୍ ଲାଗି ମୁଇଁ ଆପଣକେ ଏଇ କଥାଟା କହେଲି। ପିକନିକ୍ ଯିବାରଟା କିଛି ପାପ୍ ନୁହେଁ, ଆମୋଦ ପ୍ରମୋଦ କରବାରଟା କିଛି ପାପ୍ ନୁହେଁ। କିନ୍ତୁ ଆପଣ କହୁଛନ୍ ଯେ ପୌରପାଳିକା ନେ ପଇସା ନିନ, କିନ୍ତୁ ପିକନିକ୍ କରି ଯାଇଛନ୍। କେହି କହୁ ନି କହୁ, ଦଶହରା ଥି ପ୍ରେସ୍ ବାଲା ମାନକେ ପଇସା ବି ବଣ୍ଟା ହେଇଛେ, ସେତେବେଲେ ପଇସା ଅଛେ। ହୁଏତ ହେଥିର୍ ଲାଗି କେହି ଖବରକେ ନି କହନ୍, କିନ୍ତୁ ମୁଇଁ ତ ଖବର କହେବି। ଆମେ କାହାରନୁ ପଇସା ଖାଏମୁ ନା କାହାର କଥା ଶୁଣମୁ ଯେ ଆମର୍ ପୌରପାଳିକା ନେ ପଇସା ନିନ ଆଉ ସେଟାକେ ହଁ କହେମୁ। ପଇସା ନିନ, ପଇସା ନିନ କହିକିରି କେତେ ସମୟ ବିତିଗଲାନ, କାର୍ଯ୍ୟକାଳ ବିତିଗଲାନ, 4 ବରଷ, 5 ବରଷ ବିତିଗଲେ ବି ପଇସା ନିନ ବେଲେ ଆମେ କାଏଁ କହେମା ଯେ ଏତ୍କି ଦିନ ପୌରପାଳିକାର ଅଞ୍ଚଳର ବିକାଶ ଠପ୍, ଆଉ ଯେନ୍ ଇଲିଗାଲ କାମ ସବୁ ପୌରପାଳିକା କରିକେ ଚେଷ୍ଟା କରୁଛେ, ଆପଣମାନେ ତ ଜାଣିଛନ୍। ଶୀତ୍ ମାସ ଆଏ କହିକିରି ଠିକ୍ ଅଛେ, ପିକନିକ୍ କରି ଯାଅ, କିନ୍ତୁ ବର୍ଷା ମାସେ ଲୋକର ଘରେ ପାଏନ୍ ଢୁକୁଛେ, ସେ ତାର୍ ବି ତ ଚିନ୍ତା କରବାର୍ କଥା। ଯେନ୍ ଦେଶ୍ ଥି 80 କୋଟି ଲୋକ୍ ନୁ ଉର୍ଦ୍ଧ୍ୱ ଲୋକ୍ ଫ୍ରି ରାସନ, ସରକାରୀ ରାସନ ଉପରେ ନିର୍ଭର କରୁଛନ୍, ସେନର୍ ଗୁଟେ ପୌରପାଳିକା ଆମୋଦ ପ୍ରମୋଦ ଲାଗି ପିକନିକ୍ ଯାଇଛନ୍, ଲାଖ ଟଙ୍କା ଖର୍ଚ୍ଚା କରବେ। ଇଟାକେ ଏନ୍ତା ବି ତ କରି ହେଇତା ଦର୍ଶକ ବନ୍ଧୁ, କିନ୍ତୁ ଇଚ୍ଛା ଶକ୍ତିର ଅଭାବ ଯେ ଆଏଜ୍ ଗରିବ ଦୁଖୀ ଲୋକମାନକେ, ଅନାଥ ଛୁଆମାନକେ କି ସର୍ବସାଧାରଣକେ ଡାକିକିରି ତୁମେ ଖାଇକେ ଯେ ଦେଇ ପାରଥିତ, କି ଶୀତ୍ ମାସ ଆଏ ତୁମେ କମ୍ବଲ କି ସ୍ୱିଟର ଗରିବ ମାନକେ ବାଣ୍ଟି ପାରଥିତ। କିନ୍ତୁ ସେ ସବୁ ଭାବି କାଜେ ଶୁଦ୍ଧ ବିଚାର ଦରକାର। କିନ୍ତୁ ଆପଣକେ ତ ପିକନିକ୍ ଯିବାର ଅଛେ, ହେଲେ ପିକନିକ୍ ଯାଇଛନ୍। ଗରିବ ଲୋକ୍ ଥଣ୍ଡା ଥି, ଆପଣଙ୍କର ପୌରପାଳିକା ଅଞ୍ଚଳର ଗରିବ ଦୁଖୀ ଥଣ୍ଡା ଥି ମରଲେ ବି କାଏଁ ଫରକ ପଡ଼ି ଯାଉଛେ କାହାକେ? ପିକନିକ୍ ଜରୁରୀ ଆଏ, ଗଲା ବର୍ଷ ବି ଯାଇଥିଲ, ଏଥର ବି ଗଲ, କାଁ ହେଇଯାଉଛେ ପିକନିକ୍ ଗଲେ? ଲୋକ୍ ତ ମେ ବି ପଇସା ନେଇକିରି ଭୋଟ ଦେଇଥିବେ, କିଏ କବରସ୍ଥାନର ନାଁ ଥି ଭୋଟ ଦେଇଛନ୍, ବେଲେ ଏଖେନ୍ ତାଙ୍କର କଥା କାଁଜେ ଚିନ୍ତା କରବ? କର ପିକନିକ୍, ଶିକାର ଖାଅ, ମାଛ୍ ଖାଅ, ମାଂସ ଖାଅ। କେନ୍ ଲୋକ୍ ଯଦି ପୌରପାଳିକା ଅଞ୍ଚଳ ଥି ଖାଇ ନି ପାରୁଛେ, ଖାଇ ନି କାଜେ ପଇସା ନିନ, ହେଲେ ତାର୍ କଥା ଚିନ୍ତା ନି କର। ଯଦି କାହାର ଯଦି ଆବାସ ଯୋଜନା ଥି ଘର୍ ନି ମିଲିଛେ, ହେଲେ ପୌରପାଳିକା ଆଡ଼ୁ ତାକେ ଇ ଯେନ୍ ପିକନିକ୍‌ର ପଇସା ବଚେଇକିରି ତାକେ ଦେଇଦଉଁ, ସେ ଘର୍ ଟିକେ ବନାବା କହିକିରି ସେଟା ଚିନ୍ତା ନି କର। ତୁମେ ପିକନିକ୍ କର, କାଏଁ ମତଲବ ଅଛେ ସାଧାରଣ ଲୋକ୍ ସାଙ୍ଗେ? ଇଟା କେତେ ଲୋକ୍ କହୁଥିବେ, ଇଟା ତ ବହୁତ ଫାଲତୁ କଥା, ପିକନିକ୍ ଯାଇଛନ୍ ଯେ ବି ଏଟା ଲୋକ୍ କହୁଛନ୍ କହିକିରି। ଭାଇ, ଆମର ତ କାମ୍ ହଉଛେ ସବୁ ଜିନିଷଟାକେ ତର୍ଜମା କରବାର୍। ମୁଇଁ ନି କହେବାର୍ ଯେ ମୁଇଁ ରାଇଟ୍ କହୁଛେଁ କହିକିରି, ହୁଏତ ମୁଇଁ ଭୁଲ୍ ଥାଇପାରେ, କିନ୍ତୁ ଖବର ତ ଖବର ଏ ଯେ ପୌରପାଳିକା, ଯେନ୍ ପୌରପାଳିକା ଆମର୍ ନେ ପଇସା ନିନ କହିକିରି କହେସି, ସେ ପୌରପାଳିକାର ward member, chairman, vice chairman, staff ଆଜ୍ ଭୁଜି କରି ଯାଇଛନ୍, ପିକନିକ୍ କରି ଯାଇଛନ୍। ଠିକ୍ ହେ, ପିକନିକ୍ କର। ଆମର୍ ତ କାମ୍ ହେ ଭିଡ଼ିଓ ବନାବାର୍, ଲୋକକେ ସୂଚନା ଦେବାର୍, ଆମେ ସୂଚନା ଦଉଛୁଁ। ଯଦି ଭିଡ଼ିଓ ଭଲ୍ ଲାଗୁଛେ, ଇ ଭିଡ଼ିଓକେ ସେୟାର କରୁନ୍, ଲାଇକ୍ କରୁନ୍। ଇ ଭିଡ଼ିଓର ଫେସବୁକ୍ ଲିଙ୍କ୍ ୟୁଟ୍ୟୁବ୍ ଲିଙ୍କ୍‌କେ ହ୍ୱାଟ୍ସଆପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ମୋର୍ ଭିଡ଼ିଓକେ ଯଦି ଭଲ୍ ଲାଗୁଛେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।